ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ 38 ସାଇଜ୍‌ର ପ୍ରିନ୍ସେସ୍ କଟ୍ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା। ମୁଇଁ କପଡ଼ାକେ ଫୋର୍ ଫୋଲ୍ଡ କରି କରି ରଖିଦେଇଛେଁ। ଆଉ ଯଦି କପଡ଼ା ସିଧା ନାଇଁ ଥିବା, ତ ଏନ୍ତିକିନା ସିଧା କରି କରି ଗୁଟେ ଗାର୍ ଟାଣିଦେବେ। ଫାର୍ଷ୍ଟ ଆମେ ହ୍ୟାଣ୍ଡର କଟିଂ କର୍ମା। ହ୍ୟାଣ୍ଡର ଲେନ୍ଥ ହଉଛେ ଆମର୍ 8 ଇଞ୍ଚ, ତ ତାକେ 1 ଇଞ୍ଚ ପ୍ଲସ୍ କରି କରି 9 ଇଞ୍ଚରେ ଗୁଟେ ମାର୍କ ଦେମା। ଗୁଟେ ସାଇଡ୍ ଖୁଲା ଅଛେ ଦେଖୁନ୍, ଗୁଟେ ସାଇଡ୍ ବନ୍ଦ ଅଛେ। ଯେନ୍ ସାଇଡ୍‌ରୁ ବନ୍ଦ ଥିବା, ସେ ସାଇଡ୍‌ରୁ ମାର୍କିଂ କରବାଟା ଷ୍ଟାର୍ଟ କରବେ। ଆଉ 3 ଇଞ୍ଚ ଡାଉନ୍ କରି କରି ଗୁଟେ ମାର୍କ ଦେଇଦେଲି। ଲେନ୍ଥ ଥିବା 8 ଇଞ୍ଚ, ତ 1 ଇଞ୍ଚ ପ୍ଲସ୍ କରି କରି 9 ଇଞ୍ଚ ହେଲା। ତାପରେ ମୋହରି ପାଖରେ ଅଛେ ଆମର୍ 12 ଇଞ୍ଚ, ତ ତାକେ ଟୁ ଫୋଲ୍ଡ କଲା ପରେ 6 ଇଞ୍ଚ ହେଲା। 6 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ମାର୍କ ଦେଲି। ଆଉ ଯେନ୍ ମାର୍କ ମାନେ ଯେନ୍ 3 ଇଞ୍ଚ ଡାଉନ୍ କରିଥିଲି, ସେଥିକେ ବି ଆମେ ସିଧା ସିଧା ଗାର୍ ଟାଣିଦେମା। ଗାର୍ ଟାଣି ସାରିଲା ପରେ ମୋହରି ପାଖରେ ଆମର୍ 18 ଇଞ୍ଚ ଅଛେ, ତ ତାକେ ଏନ୍ତିକିନା ଟେପ୍‌କେ ତେର୍ଛା କିନା ରଖ୍ବେ, ତାକେ ଟୁ ଫୋଲ୍ଡ କରବେ, ଯେତ୍କି ବି ଆପଣଙ୍କର ଆର୍ମହୋଲ୍ ଥିବା। ତାପରେ ସେନେ ଗୁଟେ ମାର୍କ ଦେଇଦେବେ ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିବେ। ତାପରେ ହ୍ୟାଣ୍ଡର ସେପ୍ ଦେଇଦେବେ। ଆଗରୁ ବି ଆମେ ବହୁତ ଗୁଡ଼େ ପ୍ରିନ୍ସେସ୍ କଟ୍ ବ୍ଲାଉଜ୍‌ର କଟିଂ କରିସାରିଛୁଁ। ଯେନ୍ ମାନେ ନେଇ ଦେଖବାର୍, ଡେସ୍କ୍ରିପସନ୍‌ରେ ଲିଙ୍କ୍ ଦେଇଦେମି, ଯାଇକିନା ଦେଖିନଉନ୍। ଯେନ୍ ମାନେ ଅନଲାଇନ୍ କ୍ଲାସ୍ କରବା ଲାଗି ଚାହୁଁଥିବେ, ତ ଉପରେ ଦିଆଯାଇଥିବା ନମ୍ବରକେ କଣ୍ଟାକ୍ଟ କରୁନ୍ ଆଉ ଅନଲାଇନ୍ କ୍ଲାସ୍‌ରେ ଜଏନ୍ ହୁନ୍। କଟିଂ କରି ସାରଲା ପରେ ଇ ମିଡିଲ୍ ପଏଣ୍ଟରେ ଗୁଟେ କଟ୍ ଲଗେଇଦେମା ଆଉ ଏନ୍ତିକିନା ହାତକେ ଖୁଲିଦେମା। ଖୁଲି ସାରଲା ପରେ ଯେନ୍ ମିଡିଲ୍ ପଏଣ୍ଟରୁ ଟିକେ 1 ଇଞ୍ଚ ଛାଡ଼ିକିନା ଆପଣମାନେ ଡାଉନ୍ କରବାଟା ଷ୍ଟାର୍ଟ କରବେ। ଫ୍ରଣ୍ଟ ପାର୍ଟରେ ଆମର ହାଫ୍ ଇଞ୍ଚ ଡାଉନ୍ ହେସି, ତ ଏନ୍ତିକିନା ଡାଉନ୍ କରି କରି ମାର୍କିଂ କରିଦେବେ ଆଉ କାଟିଦେବେ। ଯେନ୍ ଜାଗାରେ ବି ଆପଣମାନେ ବୁଝି ନାଇଁ ପାରୁଛନ୍, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ଆମର୍ ଫ୍ରଣ୍ଟ ପାର୍ଟର ମାର୍କିଂ କରିଦେଲା, ତେବେ ଏବେ ବ୍ୟାକ୍ ପାର୍ଟର ମାର୍କିଂ କର୍ମା। ତ ବ୍ୟାକ୍ ପାର୍ଟର ଲେନ୍ଥ ଥିଲା ଆମର୍ 15 ଇଞ୍ଚ, ତ ତାକେ ଆମେ 1 ଇଞ୍ଚ ପ୍ଲସ୍ କରି କରି 16 ଇଞ୍ଚରେ ନେଇଗଲି। ଇଟା ଅସ୍ତର ବ୍ଲାଉଜ୍, ଫାର୍ଷ୍ଟ ଅସ୍ତରକେ କାଟିଦେମା, ତାପରେ ମେନ୍ କପଡ଼ାକେ ଆମେ କାଟ୍ମା। ହେଥିର୍ ଲାଗି ମୁଇଁ 1 ଇଞ୍ଚ ଏକ୍ସଟ୍ରା ନେଲି। ଯଦି ସାଧା ବ୍ଲାଉଜ୍ କରିଥିବେ, ତ 1.5 ଇଞ୍ଚ ଏକ୍ସଟ୍ରା ନେବେ। ସୋଲ୍ଡର ପାଖରେ ମୁଇଁ 5.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ 3.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା। ଇଟା ଆମର୍ ଖାନ୍ଦରେ ଯେତ୍କି କପଡ଼ା ରହେବା, ହେଟାର ମାର୍କିଂ ହେଇଗଲା। ଆଉ ଡାଉନ୍ କରି କରି 5.3 ଇଞ୍ଚରେ ଗୁଟେ ମାର୍କ ଦେବେ ଆଉ ସିଧା ସିଧା ଗାର୍ ଘିଚିଦେବେ। ଆଉ ଯେନ୍ ଯେନ୍ ମାର୍କ ମାନେ ହେଲା, ମୁଇଁ ତାକେ ଟାଣିକିନା ଗାର୍ ଟାଣିଦେମା। ଦେଖୁନ୍, ଡାଉନ୍ ଯେନ୍ଟା ଆମେ କଲା, ସେଟା ହଉଛେ ଆମର୍ ଆର୍ମହୋଲ୍‌ର ମେଜରମେଣ୍ଟ, ଯେନ୍ଟା ହଉଛେ ଆମର୍ ସିଧା ସିଧା ଗାର୍ ଘିଚଲା, ହେଟା ହଉଛେ ଆମର୍ ଚେଷ୍ଟର ମେଜରମେଣ୍ଟ। ତାପରେ ଇ କର୍ଣ୍ଣରରୁ ଟେପ୍ ରଖିକରି 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଆର୍ମହୋଲ୍‌ର ମାର୍କିଂ କରିଦେମା, ଗୋଲ୍ ସେପ୍ ଦେଇଦେମା। ଚେଷ୍ଟ ହଉଛେ ଆମର୍ 38 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲା ପରେ 9.5 ଇଞ୍ଚ ହେଲା। 9.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 2 ଇଞ୍ଚ ଏକ୍ସଟ୍ରା ଦେଇଦେମା। ଆର୍ମହୋଲ୍‌ର ମେଜରମେଣ୍ଟ କେନ୍ତା କିନା କରବେ ଦେଖୁନ୍, ଏନ୍ତିକିନା ପାଖରେ ଗୁଟେ ଗାର୍ ଘିଚି ଦେବେ, ହାଫ୍ ଇଞ୍ଚ ଲେଖା ଦେଇକିନା, ସୋଲ୍ଡର ସାଇଡ୍‌ରୁ ହାଫ୍ ଇଞ୍ଚ ଛାଡ଼ି ଦେବେ, କାଏଁ ସେଟା ଷ୍ଟିଚିଂ ହେବା। ଆଉ ଏନ୍ତିକିନା ମେଜର କରି କରି ଆପଣମାନେ ଚେକ୍ କରିପାରବେ ଆପଣଙ୍କର ଆର୍ମହୋଲ୍‌କେ। ତାପରେ ଅଣ୍ଟା ପାଖରେ କେତେ ଅଛେ ଆମର୍? 32 ଇଞ୍ଚ ଅଛେ, ତ ତାକେ ଆମେ ଚାର୍ ଭାଗରୁ ଭାଗେ କରିକିନା ଗୁଟେ ମାର୍କ ଦେଇଦେମା ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିମା। ଯଦି 34 ଥିବା, ତ 8.5 ଇଞ୍ଚ ନେଇଯିବେ ଆଉ ତାକେ 3 ଇଞ୍ଚ ଏକ୍ସଟ୍ରା ନେବେ। 3 ଇଞ୍ଚ ଏକ୍ସଟ୍ରା ନେବାଟା କମ୍ପଲସରି, କାଏଁ ଯେ ନା 1 ଇଞ୍ଚ ଆମର୍ ଡାଁଟ୍‌ରେ ଯିବା ଆଉ 2 ଇଞ୍ଚ ଆମର୍ ଲୁଜ୍ ଟାଇଟ୍‌ରେ ଯିବା। ମୁଇଁ ଆଉ ଥରେ ସବୁ ମେଜରମେଣ୍ଟ ମାନେ ଲେଖି ଦଉଛେଁ। ଚେଷ୍ଟ ହଉଛେ 38 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲା ପରେ 9.5 ଇଞ୍ଚ ହେଲା। ତାପରେ ଅଣ୍ଟାରେ ଅଛି ଆମର୍ 34 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲା ପରେ 8 ପଏଣ୍ଟ ହେଲା, 8.5 ଇଞ୍ଚ ହେବା ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା। ତାପରେ ଆମର୍ ଆର୍ମହୋଲ୍ ହଉଛେ 17 ଇଞ୍ଚ। ଏତ୍କି ମାର୍କିଂ କରି ସାରଲା ପରେ ଆମେ ନେକ୍‌ର ମେଜରମେଣ୍ଟ ନେମା। ନେକ୍ ଲାଗି ଆମେ ସୋଲ୍ଡର ପାଖରେ ମେଜରମେଣ୍ଟ ଟେପ୍‌କେ ରଖ୍ମା ଆଉ ଏନ୍ତି ତେର୍ଛା କିନା ମାର୍କିଂ କର୍ମା। ଯେତ୍କି ଆପଣକେ ଡିପ୍ ଦରକାର, ତ ସେତ୍କିରେ ମାର୍କିଂ କରିଦେବେ। ମୋର୍ 11 ଇଞ୍ଚରେ ଡିପ୍ ଦରକାର, ତ ମୁଇଁ ସେନେ ମାର୍କିଂ କରିଦେଲି। କିନ୍ତୁ ମୁଇଁ ଡିଜାଇନ୍ କର୍ମି, ହେଥିର୍ ଲାଗି ମୁଇଁ ନେକ୍‌କେ ନେଇ କାଟିକରି ବାକି ସବୁ ସାଇଡ଼୍‌ରୁ, ତିନ୍ ସାଇଡ଼୍‌ରୁ ଆମେ କାଟିଦେମା। ପେପର ପେଷ୍ଟିଂ ଯଦି କରବାର୍ ଥିବା ନେକ୍‌ରେ ଡିଜାଇନ୍, ତ ଫାର୍ଷ୍ଟ ନେକ୍‌କେ ନେଇ କାଟବେ, ପେପର ପେଷ୍ଟିଂ ୟୁଜ୍ କରି ସାରଲା ପରେ ନେକ୍‌କେ କାଟବେ। ଏବେ ବ୍ୟାକ୍ ପାର୍ଟର ମାର୍କିଂ ସରଲା ପରେ ଯେ ବାକି ବଚିଥିବା କପଡ଼ା ଉପରେ ଆମେ ଫ୍ରଣ୍ଟ ପାର୍ଟର ମାର୍କିଂ କର୍ମା। ଦେଖୁନ୍, ନେକ୍‌ରେ ତ ଆମେ ନେଇ କାଟିଥେଁ କପଡ଼ା, ତ ବାକି ତିନ୍ ସାଇଡ଼୍‌ରୁ ଆମେ ଏନ୍ତିକିନା ମାର୍କିଂ କରିଦେମା। ତଲ୍ ସାଇଡ଼୍‌ରୁ ଆମକେ 1 ଇଞ୍ଚର କପଡ଼ା ଦରକାର ଫ୍ରଣ୍ଟ ପାର୍ଟରେ। ଆଉ ଜଣ ଜଣଙ୍କର ଲେନ୍ଥ ଟିକେ ଫ୍ରଣ୍ଟ ପାର୍ଟରେ କମ୍ ଥିସି, ତ ଏନ୍ତିକିନା ଆପଣମାନେ ବି ହାଫ୍ ଇଞ୍ଚ ଖାଲି ନେଇପାରବେ। ତାପରେ ଆମର୍ ଫ୍ରଣ୍ଟର ନେକ୍ ହଉଛେ 6.5 ଇଞ୍ଚ, ତ 6.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ତାକେ ବକ୍ସ ଭଲିଆ କରିଦେମା। ବକ୍ସ କରି ସାରଲା ପରେ ତାକେ ନେକ୍‌ର ସେପ୍ ଦେଇଦେମା। ଆର୍ମହୋଲ୍‌ରେ ଯେନ୍ତା ଥିଲା ଆଗ ସେନ୍ତିକିନା ଗୁଟେ ମାର୍କିଂ କରିଦେବେ। ମାର୍କିଂ କରି ସାରଲା ପରେ ଭିତରକେ ଟିକେ ଏନ୍ତିକିନା ଗାର୍ ଟାଣିଦେବେ। ଦେଖୁନ୍, ମୁଇଁ ଯେନ୍ତା କିନା ମାର୍କିଂ କଲି, ଇ ସାଇଡ଼୍ରୁ ଆମକେ ହାଫ୍ ଇଞ୍ଚରୁ ଟିକେ ଜଷ୍ଟ ଗୁଟେ କି ଦୁଇଟା ଗାର୍ ଆମେ ଭିତରକେ ନେବା ଲାଗି ପଡ଼୍ସି। ଏନ୍ତିକିନା ମାର୍କିଂ କରି କରି ସିଧା ସିଧା ତାକେ ଗାର୍ ଟାଣିଦେବେ। ଗାର୍ ଟାଣି ସାରିଲା ପରେ ଆମେ ଆର୍ମହୋଲ୍ର ଏନ୍ତି ଗୋଲେଇର ସେପ୍ ଦେଇଦେମା। ଦେଖୁନ୍, ଏତ୍କି କପଡ଼ା ଆମର୍ କାଟବା ଲାଗି ପଡ଼୍ସି। ଯଦି ନେଇ କାଟବେ, ଖାକ୍ ଜାଗାରେ କପଡ଼ା ରହିଯିବା ଆରୁ ଲୁଚା କୁଚା ହେଇଯିବା। ତ ତାପରେ ସୋଲ୍ଡର ଜାଗାରେ ମେଜରମେଣ୍ଟ ଟେପ୍ ରଖିକରି 38 ଇଞ୍ଚ ଅଛେ, ତ ତାକେ ଆମେ 10.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା। ଆଉ ଇ ସାଇଡ଼୍ ଆଡ଼ୁ ଆମେ 3.7 ଇଞ୍ଚରେ ଗୁଟେ ମାର୍କ ଦେମା। ଯେନ୍ ସାଇଡ଼୍ରୁ ଆମର୍ କାଞ୍ଚ ବୋତାମ ପଟି ହେତି, ସେ ସାଇଡ଼୍ରୁ ଇଟା ମାର୍କିଂ ହଉଛେ। ଆର ସାଇଡ଼୍ରେ 4 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 2 ଇଞ୍ଚରେ ଗୁଟେ ମାର୍କ ଦେଲି। ଯେନ୍ ଆମର୍ 2 ଇଞ୍ଚରେ ଯେନ୍ ମାର୍କ ଦେଲା, ସେଟାକେ ବି ଆମେ ଏନ୍ତିକିନା ମିଶେଇ କରି ଆର୍ମହୋଲ୍ରେ ଏନ୍ତିକିନା ମାର୍କିଂ କରିଦେମା। ମାର୍କିଂ କରି ସାରିଲା ପରେ ଆମର୍ ଯେନ୍ 2 ଇଞ୍ଚରେ ଏକ୍ସଟ୍ରା ମାର୍କିଂ କରିଥିନି, ସେନେ ଆମେ ଦେଖୁନ୍ ଏନ୍ତିକିନା ମିଶେଇ ଦେମା। ତାହେଲେ ଆମର୍ ପ୍ରିନ୍ସେସ୍ କଟ୍ର ମାର୍କିଂ ସରିଯିବା। ଇ ଜାଗାରୁ ଆପଣମାନେ 2 ଇଞ୍ଚର ଗୁଟେ ମାର୍କ ଦେଇଦେବେ। ଯଦି ଯେନ୍ମାନକେ ଡାଇରେକ୍ଟ ପ୍ରିନ୍ସେସ୍ କଟ୍ ଦେବା ଲାଗି ପ୍ରୋବ୍ଲେମ୍ ହଉଛେ, ତ ସେମାନେ ଏନ୍ତିକିନା ମାର୍କିଂ କରି କରି ଇ ଜାଗାରେ ଆପଣମାନେ ଏନ୍ତିକିନା ମିଶେଇ ଦେଇପାରବେ। ଏନ୍ତି କରି ସାରିଲା ପରେ ଆମର୍ ପ୍ରିନ୍ସେସ୍ କଟ୍ର ମାର୍କିଂ ହେଇଗଲା ଫ୍ରଣ୍ଟ ପାର୍ଟର। ଆଉ ଇ ସାଇଡ଼୍ରୁ ମିଡିଲ୍ ପଏଣ୍ଟରୁ ଟିକେ ଆର୍ମହୋଲ୍କେ ଏନ୍ତିକିନା ଦେଖୁନ୍ ନେଇଗଲେ, ଏତ୍କି କପଡ଼ା ବି ଆମକେ କାଟବା ଲାଗି ପଡ଼ବା। ଯେନ୍ ଜାଗାରେ ମୁଇଁ ମାର୍କିଂ ଦେଲି, ସେଟା ଆମକେ କାଟବା ଲାଗି ପଡ଼ବା। ଦେଖୁନ୍, ଏନ୍ତିକିନା ଆପଣମାନେ କାଟିଦେବେ, ଏଇ କପଡ଼ା ବି ଆମର ଆଉ ଉଠିକିନା ବାହାରି ଯିବା। ଇ ସାଇଡ଼୍ ଆଡ଼ୁ ସେ କପଡ଼ାଟା ବାହାରବା, ଯେନ୍ଟା ଆମେ କାଟିଦେମା। ତ ଇ ସାଇଡ଼୍ ଆଡ଼ୁ ଆମକେ ଜଏଣ୍ଟ ହେବା ଆର୍ମହୋଲ୍ର ଯେନ୍ ଦୁଇଟା ପାର୍ଟ ବାହାରବା, ତ ସେ ସାଇଡ଼୍ରୁ ଆମେ 1 ଇଞ୍ଚ ନେଇଯିମା, ଇ ସାଇଡ଼୍ରୁ ଆମେ 2 ଇଞ୍ଚ ନେଇଯିମା, ଆଉ ଏନ୍ତିକିନା ସିଧା ସିଧା ଗାର୍ ଟାଣିଦେମା। ପ୍ରିନ୍ସେସ୍ କଟ୍ ବ୍ଲାଉଜ୍ ବହୁତ ସହଜ। ଆପଣ ଖାଲି ମାନେ ଧ୍ୟାନ ସେ ଖାଲି ଟିକେ ଶୁନବେ, ଆଉ ମୁଇଁ ଯେନ୍ତା ବତଉଛେଁ ହେନ୍ତିକିନା ଯଦି କରବେ, ଘରେ ଥରେରୁ ଦୁଇଥର ପ୍ରାକ୍ଟିସ୍ କରିଦେବେ, ଆରାମସେ ଆପଣମାନଙ୍କର ବ୍ଲାଉଜ୍ ବି ପୁରା ପରଫେକ୍ଟ ଫିଟିଂ ବି ଆସ୍ବା। ମାର୍କିଂ ସରଲା ପରେ ଏବେ ଆମେ କାଟିଦେମା। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସାଙ୍ଗସାଥିମାନକେ ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଦେଖୁନ୍, ଇଟା ଏନ୍ତିକିନା କାଟିଦେଲା। ସବୁ ଆମର୍ ଦୁଇ ଦୁଇଟା ପିସ୍ ବାହାରିବା। ଦେଖୁନ୍, ଏନ୍ତିକିନା ମିଶେଇକିନା ଦେଖିଦେଲେ, ଯଦି ବି ଟିକେ କପଡ଼ା ଆଉ ଟିକେ ବଚି ଯାଉଛେ, ଏନ୍ତିକିନା କାଟିଦେବେ। କାଟିଦେଲା ପରେ ଦେଖୁନ୍, ଏନ୍ତି ଦିଶବା ଆମର୍ ଫ୍ରଣ୍ଟ ପାର୍ଟ। ଇଟା ଆମର୍ ବ୍ୟାକ୍ ପାର୍ଟ। ଇଟା ଆମର୍ ହ୍ୟାଣ୍ଡର କଟିଂ। ଇଟାକେ ରଖିକରି ଆମେ ମେନ୍ କପଡ଼ାକେ କାଟିଦେମା। ଆଉ ଯେନ୍ ଜାଗାରେ ବୁଝି ନାଇଁ ପାରଲେ, ମୋର୍ ଇ ଭିଡ଼ିଓରେ କମେଣ୍ଟ କରି ଜଣାଲେ, ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ଦେଖା ହେମା ନେକ୍ସଟ ଭିଡ଼ିଓରେ।